ମୁଇଁ ଯାଉଛେଁ ଜଙ୍ଗଲକେ, ଆଉ ମୋର୍ ବାପା ବି ଯାଉଛନ୍, ଆଉ ଆମେ କାଦୋ ରାସ୍ତା ଦେଇ ଯାଉଛୁଁ। ଆଉ ଇ କାଦୋ ରାସ୍ତା କାଏଁଥିର୍ ଲାଗି ହେଇଛେ, ମୁଇଁ ତମକୁ ମାନକୁ କହି ଦଉଛେଁ। ଇ କାଦୋ ରାସ୍ତାଟା ହେଇଛେ ଆମର୍ ପାୱାର ଟିଲର ଆଉ ଟ୍ରାକ୍ଟର ଯାଇକରି, ଆଉ ବର୍ଷା ହେଇଛେ, ହେଥିର୍ ଲାଗି ବୋଲି କାଦୋ ହେଇଛେ। ଆମର୍ ଖେତେ ଯେନ୍ତା କାଦୋ କଦାସନ୍, ହେନ୍ତା ଆମର୍ ବାଟେ ବି କାଦୋ ହେଇଯାଇଛେ। ତ କିଛି କଥା ନାଇଁ, କାଦୋରେ ତ ଚାଲବାର୍ ଆମର୍ ଅଭ୍ୟାସ୍ ଅଛେ, କାଏଁ ବଏଲେ ଆମେ ଚାଷୀ ଘରର୍ ପିଲା, ଆଉ କାଦୋ କଦାବାର୍ ଆମର୍ କାମ୍, ଖେତେ କାଦୋ କାଦୋ ମାଖବାର୍ ଆମର୍ କାମ୍। ତ ହେନ୍ତା କିଛି ନାଇଁ। ଆଉ ମୁଇଁ ଜଙ୍ଗଲକେ କାଏଁଥିର୍ ଲାଗି ଯାଉଛେଁ, ଆପଣମାନଙ୍କୁ କହି ଦଉଛେଁ। ଜଙ୍ଗଲକେ ଯାଉଛେଁ ମୁଇଁ ରାଞ୍ଜ ନେଇ, ଯେନ୍ଟାକି ଜହ୍ନି ବାରି ଟିକେ ଜହ ଲହ ହେଇଗଲାନ, ଆଉ ରାଞ୍ଜ ଆମେ ଆନି ନାଇଁ ଥେ, ଅଧା ଅଛେ ହେନୁ ଜଙ୍ଗଲେ। ତ ସେଟା ଆନିକରି ଗାଡ଼ି ଦେମା, ଆଉ ତାପରେ ଖେତ୍କେ ଯିମା କାଦୋ କଦେ। ତ ଚ ଆନି ଆମେ ଜଲ୍ଦି କରି ଆଉ ଯିମା ଆଗକେ ଖେତ୍କେ କାଦୋ କଦେ। ଇଟା କାଏଁ ଛୁକଲା ଏ, କିଏ କହିପାରବ? ଦେଖ, ପଡ଼ିଛେ ଯେନ୍ ଇଟା, ଇଟା କାଏଁ ଛୁକଲା ଏ? ମୁଇଁ ଜାନିଛେଁ କାଏଁ ଛୁକଲା ଏ, ଆପଣମାନେ ଜାନିଛନ୍ ବେଲେ କହେବେ। ଆଉ ଇଟା ଏ ଜଙ୍ଗଲ, ଆଉ ଇ ଜଙ୍ଗଲର ଟିକେ ଚକମା ଉପରକେ ଆର୍ ଟିକେ ଭିତରକେ ଗଲେ ଆମକୁ ଆମର୍ ରାଞ୍ଚ ମିଲିଯିବା। ତ ଯାଉଁ ଯିମା ଭିତରକେ ଟିକେ ଆଉ ବହିମା ଆଉ ପଲାମା ଘରକେ ଖସ୍ ଖସ୍। ଦେଖ, ପଲେଇ ଆସ୍ଲୁ। ଆଉ ଇଟା ସେ ରାଞ୍ଜ ଆଏ, ଇଟା ଥୁଆ ହେଇଛେ ଦେଖ। ଏଇଟାକେ ନେବାର୍ ଅଛେ ଆମକୁ, ଆଉ ଜହ୍ନି ବାରି ଗାଡ଼ବାର୍ ଅଛେ। ଜହ୍ନି ଫଲ୍ଲାନ ମୁଇଁ ତମକୁ ନୁହେଁ ଦେଖେଁ, ଚାଲୁନ୍। ଆଜ୍ ଜହ୍ନି ବି ଦେଖେଇଦେମି ତମକୁ, ଏଇଟା ନେଇକରି ଗାଡ଼ମା ଜହ୍ନି ବାରି। ଗାଡ଼ି ଗୁଡ଼ା କରି ତାପରେ ଆମେ ବାସି ଭାତ୍ ଖାଏମା ଆଉ ଖେତ୍କେ ଯିମା। ତ ବାସି ଭାତ୍ ଖାଇଲାନୁ ଭିଡ଼ିଓକେ ଏଣ୍ଡ କରମି। ଆଉ ଚାଲୁନ୍, ଇଟାକେ ଧରିକରି ଯିମା ଖେତ୍କେ। ଆଉ ଯେନ୍ ମୁଇଁ ଦେଖାଲି ଛୁକଲା ପଡ଼ିଥିଲା, ହେ ଛୁକଲା ହଉଛେ ବାଉଁଶ୍ ଗଛ୍ ବୁଟାର ଛୁକଲା, ହେଟା କଲି ବାଉଁଶ୍ ନେସନ୍ ଯେନ୍ କଡି ବୋଲସନ୍, ହେତିର୍ ଛୁକଲା ଏ। ଚାଲୁନ୍ ଯିମା ବାହାରକେ। ଯେନ୍ ମାନେ ଅଫିସରେ ବସିକିରି କାମ୍ କରୁଛ କମ୍ପ୍ୟୁଟର ଥି, ସେମାନଙ୍କୁ ଇଟା କେନ୍ତା କାମ୍ ଏ ଯେ ଥରେ ଆସିକିରି କରି ଦେଖ ଆମର୍ ସାଙ୍ଗେ ରହିକିରି, କେନ୍ତା ଲାଗ୍ବା ଯେ ଆପଣମାନଙ୍କୁ। କାଏଁ ବେଲେ ଦିନ୍ ଥିଲା ଆମେ ବି କରୁଥିଲୁଁ, ଆଉ ଚାଷ୍ କାମ୍ କରବାର୍ ଲାଗି ଯଦି ଚାଷୀ ଚାଷ୍ କାମ୍ ନାଇଁ କରବା ବେଲେ ତମେମାନେ ଖାଏବ କାଣା? ହେତ୍କି ଧ୍ୟାନରେ ରଖିକରି ଆମକୁ ଚାଷ୍ କାମ୍ କରବାର୍ ପଡୁଛେ। ଯଦି ଭାବୁଛ କି ଚାଷୀ ଚାଷ୍ କାମ୍ ନାଇଁ କଲେ ଭିଲ୍ ଆମେ ବଞ୍ଚିଯିମୁ, ଚଲିଯିମୁ ବେଲେ ତମେ ଭୁଲ୍ ଭାବୁଛ। ଆନଲୁ ବୋହିକରି, ଆଉ ଇଟା ହଉଛେ ଆମର୍ ଜହ୍ନି ବେ। ଇଟା କାଏଁଥିର୍ ଲାଗି ଆନିଛୁଁ? ଦେଖ, ଇ ଲହରଟା ଦେଖ, ଇ ଲହର ହାଲତ୍। ଇଦିକେ ସପୋର୍ଟିଂ ନି ଦେଲେ ଏନ୍ତା କେନ୍ତା କରି ପୁରା ରହେବା ଆଉ ଜହ୍ନି ଫଲବା? ଜହ୍ନି କଷିଆ ଦେଖ, ଇଟା ହଉଛେ ଜହ୍ନି କଷି। ଟୋଟାଲ୍ ବାରିଟା। ଭିଡ଼ିଓଟା ମୁଇଁ ଇନ ରଖୁଛେଁ, ଆଉ ଆମେ ତ ରାଞ୍ଚ ଗାଡ଼ି ସାରିଦେଲୁ, ଆଉ ଇଟା ଆମର୍ ଜହ୍ନି ବାରି ଥିଲା। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫେର୍ ଥରେ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡ଼ିଓରେ। ଜୟ ହିନ୍ଦ।